ତ ହାଏ ସାଙ୍ଗମାନେ, ଯେନ୍ତା କି ଲାଷ୍ଟ ଭିଡିଓରେ ମୁଇଁ କହିଥିଲି କି ଆମେ ପହ୍ଲା ରୁଚୁ ବୋଲିକିନା, ତ ହେଥିର୍ ଲାଗି ତାର୍ ବାପା ଇଟା ସାର୍ ନେଇ ଯାଇଥିଲେ। ତ ସେ ବାଟୁ କିନି ଇଟା ଚିକେନ୍ ବି ଧରିକିନା ଆସ୍ଲେ ଆଉ ମତେ ରାନ୍ଧ କହିଲେ। ତ ମୁଇଁ ଇଟା କିନି ଆଘରୁ କିନି ପିଆଜ୍, ଟମାଟର୍ ସବୁ କାଟି କୁଟା କିନା ରଖିଥିଲି, ଆସ୍ଲେ ଜଲ୍ଦି ରାନ୍ଧ୍ମି ବୋଲିକିନା, କେନ୍ତା ବୋଲେ ଟାଇମ୍ ହେଇଥିସି ନ। ତ ମୁଇଁ ଇଟା ପିଆଜ୍‌କେ ଦେଖ ଭାଜି ଭୁଜା ଦେସି। ପିଆଜ୍ ତାପରେ ଭାଜି ଭୁଜା ସାର୍ସି, ତାପରେ ସେଥି ଯାହା କିନି ମିର୍ଚା, ମସଲା, ଟମାଟର୍ ଲାଗ୍ସି, କଷି ଦେସି ସେଟାକେ। ତାପରେ ମାଂସକେ ଇଟା ଧୁଇ ଧୁଆ କିନା କିନି କଷି ଦେସି ସେସି। ତାପରେ ନୁନ୍ ଟିକେ ଇଟା ଦେଇଦେସି ତାର୍ ଉପରେ, ଆଉ ଫିର୍ ଭଲ୍ସେ ଇଟା କଷି ଦେସି। ତାପରେ ତାର୍ ଉପରେ ଢାପି ଦେସି କାଣା ଗୁଟେ। ତାପରେ ଇଟା ନିତୁ ଫିର୍ ଉଠି ପଡ଼୍ସି ସେଥିର୍ ଭିତରେ ବେଲେ କିନି ନିତୁ ଇଟା ଧରିକରି ରାନ୍ଧବାର୍‌କେ ପଡ଼୍ସି। କେନ୍ତା ବେଲେ ଘରେ କେହି ନାଇଁ ଥାନ୍, ସମସ୍ତେ ଖେତ୍‌କେ ଯାଇଥିସନ୍। ତ ଇଟା ଦେଖୁନ୍, ଫାଇନାଲି ହେଇଗଲା ଆମର୍ ଚିକେନ୍। ତ ଏଥି ପାଏନ୍ ଟିକେ ଜଷ୍ଟ ଦେସି, ଲପକେଇ ଦେସି। ଆର୍ ତାପରେ ଇଟା ହେଇ ହୁଆ ସାର୍ସି ବେଲେ ତାର୍ ବାପା ଫେର୍ ଆସନ୍, କହେସନ୍ କି ଜଲ୍ଦି ଜଲ୍ଦି ବାଢ଼, ଆସ୍ଲେନ ସେମାନେ ବୋଲିକିନା। ବେଲେ ଇଟା ବାଢ଼ି ବୁଢ଼ା ଦେସି ତାକର୍ ଲାଗି। ବେଲେ ଇଟା ଦେଖୁନ୍, ମୁଇଁ ରାନ୍ଧିଥିଲି ଦାଏଲ୍, ଲାଲ୍ ଫଲ୍ ଦାଏଲ୍, ଚିକେନ୍ ଆରୁ ତ ମୋର୍ ଭିଡିଓଟା ଯଦି ଭଲ୍ ଲାଗଲା ବେଲେ କିନି ଲାଇକ୍‌ଟେ ଆଉ କମେଣ୍ଟଟେ କରବେ ଆର୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆରୁ ତାପରେ ସାଲାଡ୍। ତ ଦୁଇ ଜଣ ଲାଗିଥିସନ୍, ଗୁଟେ ମୋର୍ ଡେଢ଼ ଶଶୁର୍ ଲାଗବେ ଆଉ ଗୁଟେ ପଡ଼ାର୍ ମୋର୍ ଡେଢ଼ ଶଶୁର୍ ଲାଗବେ। ତ ସେମାନେ ଘରକେ ନେଇକିନା ଯିମି ବସନ୍, ଆଉ ମୋର୍ ଡେଢ଼ ଶଶୁର୍ ଯେନ୍ଟା ହେବେ କିନି ସେଟା ଘରେ ଖାଏମି ବଲସନ୍। ତ ଦେଖୁନ୍, ଇଟା ମୋର୍ ଆଜିର ଲଞ୍ଚର ପ୍ଲେଟ୍ ଏ, ଇଟା ତାହାକୁ ନେଇ ଦେଇଥିସି। ଆରୁ ଡେଢ଼ ଶଶୁର୍ ବଲସିଁ ବେଲେ କିନି ଦୁରିଆନୁ ଦେଇଦେସି ବେଲେ ତାପରେ ନେସନ୍ ଆରୁ ଖାଏସନ୍। ତାପରେ ଇଆଡ଼େ ଫିର୍ ନୀତିଶର ବାପାକେ ଦେଇଦେସି ବେଲେ ତାପରେ ବି ଖାଏସନ୍। ତାପରେ ସମସ୍ତେ ଖାଇ ଖୁଆ ସାରସନ୍, ତାପରେ ମୁଇଁ ବି ଆନସି ଆଉ ଖାଇଦେସି ବେଲେ ବହୁତ ଲେଟ୍ ହେଇଥିସି ନା, ମତେ ବହୁତ ଭୋକ୍ ବି ଲାଗୁଥିସି, ତ ଖାଇଦେସି। ତ ଆଜିର ମୋର୍ ଭିଡିଓରେ ଏତିକି ଏୟା।